ଗୋଟେ ନୂଆ ଚାପ୍ଟର, ଯେନ ଚେହେରା ମୋର ଇନସାନ ଥିବା, ହେଲେ ମୋର ଭିତରେ ଥିବା ମନଷ୍ଟର। ମୋର ଦିମାଗ ଖରାପ, ଦିଲର ଜଖମ ଦେବା ସବକେ ଜବାବ। ଅନ୍ଧାର ରାତିନେ ମୁଇଁ ଚିଙ୍ଗାରିଆ, ଜ୍ୟାକ୍ ସ୍ପାରୋ ଆଇଲା ତେକ୍ ମାରି କରି ସ୍ୱାଗ। ଏ, ମେହଫିଲ ଜଲବା, ମାହୋଲ ଏବେ ଗରମ ହେବା। ଏଠାନୁ ସରିଥିଲା, ସେଠାନୁ ଫେର ଶୁରୁ ହେବା। ଦେଖବା ଦୁନିଆ, ସେ ଲେଭେଲର ଉଡ଼ାନ ହେବା। ଯେତେ ବି ଜଲନେ ବାଲା ହେ, ଖଡ଼ି କରି ଦେଖୁଥିବା। ତୁଇ ଯଦି ଶେର୍ ବେଟା, ମୁଇଁ ତୋର ଶିକାରୀ। ମାତ୍ର ସୌଦାଗର, ମୁଇଁ କାହାକେ ନାଇଁ ଡରି। ବାପଡ଼ିଆ ପିଲା, ମୋର୍ ଭାଷା ସମ୍ବଲପୁରୀ। ବରାବରି କରବୁ ବେଲେ ବାପକେ ବୁଧରି। ଫରକ ନାଇଁ ପଡ଼େ କାଣା କହୁଛେ ଜମାନା। ମନ ମର୍ଜିର ମାଲିକ କେ ତୋର ଜ୍ଞାନ ନାଇଁ ସୁନା। ଜିତ୍ ସଙ୍ଗେ ମତଲବ ନୁ ପଇସାର ଦିବାନା। ସମୁନ୍ଦର ପାଏନ୍ କେ କାଣା କରିପାରବ ନାଇଁ। ପଇସା, ପଇସା ମୋର୍ ଜିନ୍ଦଗି, ପଇସା ମୋର୍ ଜାନ୍, ପଇସା ମୋର୍ ମାଇ ବାପ୍, ପଇସା ଭଗବାନ। ଲଭ୍ ଲାଗି ନାଇଁ କରେ ମୁଇଁ ଟାଇମ୍ ବେକାର। ଆରେ ପଇସା ଥିଲେ ମିଲି ଯାଏସି ହଜାର ହଜାର ପ୍ୟାର। ମୋର୍ ଭାଇ, ମଜା ଆସିଗଲା ବୋ। ଗୁରୁ! ମଜା ଆସିଗଲା ଗୁରୁ। ହେଲେ ପିକ୍ଚରଟା ଏବେ ବାକି ଅଛି। ଯା, ଭାଟିକେ ଯା, ଆର୍ 10ଟା ବିୟର, ଆର୍ 20ଟା ଖମ୍ବା ନିକର ଆନବୁ। ଆର୍ ତୋର୍ ଲାଗି ଝିଲି ଆନବୁ। ଯା, ଯା। ଠିକ୍ ଅଛେ ଗୁରୁ। ଯା ବେ ଯା। ଯେ ଗୁରୁ, ପଇସା? ପଇସା? ହଁ। ଏବେ ଚୋରି କନା ଆନଲୁ ଯିବେ? ସୋର୍ ଟିକେ କରନୁ ଗୁରୁ। ମୁଇଁ ଯେତେ ବି ପଇସା ଚୋରେଇ କରି କରି ଆନୁଛେଁ ଯେ ତ ଗୁରୁ, ସବୁ ପଇସାକେ ଖାଲି ଟୁକେଲ ଚକର୍ ନେ ଉଡ଼େଇ ଦଉଛ। ଯେତେ ପଇସାକେ ହେଲେ ବି ଟୁକେଲ ଚକର୍ ନେ ଉଡ଼େଇ ଦଉଛ। ଆଚ୍ଛା। ଗୁରୁ, ତମର ଇ ଚଲନର ଲାଗି ତ ଗୁରୁ ତମର ବୁଆ ତମକେ ଘର୍ ନୁ ଲାତ ମାରି କର ବାହାର କରଲା ହୋ। ଆଚ୍ଛା। ପବ୍ଲିକ ଦେଖୁଛନ୍ ୟାର, ମୋର ଏତେ ଇନସଲ୍ଟ କାଏଁ ଯେ କରିଛୁ? କିଛି କଥା ନାଇଁ। ଏବେ ଗୋଟେ ଏନ୍ତା ଘରକେ ଲୁଟି ଯିମା, ତାର ଘରର ସବୁ କିଛି ପୁରା ସଫା କରିଦେମା, ସଫା। ଆଚ୍ଛା। ଦରକାର ନାଇଁ, ଦରକାର ନାଇଁ। ଗୁରୁ, ମୁଇଁ ଆରୁ ଚୋରି କରି ଯାଇ ନାଇଁ ପାରେ। କେଁ ହେଲା ବେ? ଆଜକେ 4 ମାସ ହେଲା ତମର ପାଖେ ଗିଆ ବୁଇଲବାରି କାମ କରୁଛେଁ। ହେଲେ ଆଜ୍ ଘର ତକ୍ ଥରେ ହେଲେ ମୋକେ ପ୍ରେଗନେଣ୍ଟ କଲ ନା କେଁ? ବେ ଶଲା, କାଣା କହୁଛୁ ବେ? କାଣା କହୁଛେଁ? ଦେଖୁଛ ତ ଗୁରୁ ମୋର୍ ହାଲତ। ଆଗେ ମୁଇଁ କେତେ ହ୍ୟାଣ୍ଡସମ୍ ଥିଲି। ମୋକେ ଦେଖବାର୍ ଲାଗି ଟୁକେଲ ମାନେ ଲାଇନ ଲାଗୁଥିଲେ, ଲାଇନ। ଏବେ ବୁଢ଼ୀ ଶୁଣି ଗୋଟେ ବି ନାଇଁ ପଚାରବାର୍। ଗୁରୁ। ଚିନ୍ତା ନାଇଁ କର। ଦେଖୁଛ ତ ଗୁରୁ ମୋର୍ ହାଲତ। ବାଲ୍ କାଟବାର୍ ଲାଗି ପଇସା ନାଇଁ ହେ। 5 ମିନିଟର ଲାଗି ହେ ସ୍କୁଲ ପଛଆଡ଼େ ଶୋଇ ଦେଇଥିଲି ଯେ, କାହିଁର ଗଞ୍ଜା ଗୋଟେ ଆସଲା ଆର୍ ମୋର୍ ମୁଡ଼େ ଅଣ୍ଡା ଦେଇକର ପଲେଇ ଗଲା। ଇ ସାଇଜର ଥିଲା ହୋ। ଯେ ପୁର୍ଗି କର ଖେଇଦେଲି। ଆଚ୍ଛା। ଗୁରୁ। ଅବେ। ଆଗେ ମୋର 4 ମାସର ପଇସା ସବୁ ପ୍ରେଗନେଣ୍ଟ କର, ତାର ପଛେ କଥାବାର୍ତ୍ତା। ଆରେ ବେଟା, ଶଳା ଗଞ୍ଜା ମୁଡ଼ିଆ ଭାଲୁ ମୁହାଁ, ନିଲିଆ ମୁହାଁ। ସେଟା ପ୍ରେଗନେଣ୍ଟ ନାଇଁ ସେ, ପେମେଣ୍ଟ ଏ, ପେମେଣ୍ଟ। ଓହୋ। ଆଚ୍ଛା। ଓହୋ, ମୁରୁଖ। Pregnant, payment. Payment. ହଁ, ପେମେଣ୍ଟ। ଚାଲ, ଏବେ ଯାର ଘରକେ ବି ଲୁଟି ଯିମା, ତାର ପୁରା ଖାଲି କରିଦେମା, ପୁରା ସଫା। ଗୁରୁ, ଠିକ ଅଛେ ଗୁରୁ। ହେନ୍ତା ହେଲେ ମୁଇଁ ବାଡୁନ ଦୁଇଟା ଆନସି ଗୁରୁ, ସବକର ଘରକେ ସଫା କରିଦେମା ଗୁରୁ। ନାଇଁ ରେ ବେଟା, ତୋକେ ତାର ଘରକେ ସଫା କରବା ଲାଗି ଯାଉଛୋ ବୋଲଛେ। କ୍ୟା କହୁଛେ ଗୁରୁ? ତାର ଘରକେ ଲୁଟି ଯିମା, ସବୁ ମାଲ ଧରି ଆନମା ବୋଲୁଛେ। ଓହୋ। ଆର୍ ଆସଲେ ତୋର ପେମେଣ୍ଟ, ପେମେଣ୍ଟ ଯେଟା ବି କରିଦେବି ହେଟା। ଠିକ ଅଛେ ଗୁରୁ। ଯେ ଗୁରୁ, ଗୋଟେ ପ୍ରୋବ୍ଲେମ ଅଛେ ଗୁରୁ। ଫିର କାଣା ହେଲା ବେ? ଇ ମହେନ୍ଦ୍ର ଗୁରୁ ୟୁଟ୍ୟୁବ ଚ୍ୟାନେଲ ବାଲା ତ ଗୁରୁ, ସବକର ଘରେ ସିସି କ୍ୟାମେରା ଲଗେଇ ଦେଇଛେ ନା ଗୁରୁ। ଆଚ୍ଛା। ଯାର ଘରକେ ବି ଚୋରି କରି ନେଇ ଯିବ କେଁ ଗୁରୁ? ଚୋରି କାମ ନେଇ ସରୁ ସରୁ ତ ଗୁରୁ, ଲୋକ ଗେଡ଼ା ଧରି କର ରେଡି ଥିସନ୍ ନା ଗୁରୁ ମାରବାର ଲାଗି। ଆଚ୍ଛା। ଇ ବେଟା ମହେନ୍ଦ୍ର କେତେ କଥା କହିସି। ର ରେ ମହେନ୍ଦ୍ର, ତୁଇ ଯଦି ଖଣା ଠକେ ବେଲେ ମୁଇଁ ବି ଗୋବର ଠକେ। ଏ ଭାଇ, ଆମେ ନା ଚୋରି କରି ନି ଯାଉ, ଆମେ ଭେଷ ବଦଲି କରି ଲୋକକେ ଚୁନା ଲଗେଇ ଯିମୁ। କେନ୍ତା ଅଛେ? ଗୁରୁ। ହଁ। ହେନ୍ତା ହେଲେ ତମେ ବନବ ଶିବ, ଆର୍ ମୁଇଁ ବନବି ତମର ପୂଜାରୀ। ଆଚ୍ଛା। ଏ ବୁଆ, ଗଲା ବର୍ଷ ଶିବ କରିଥିଲୁ ଯେ କେନ୍ତା କେନ୍ତା ହେଲା ସରନି ଏକେ। ଶିବ କମିଟି ନି। ମୁଇଁ ବନମି ଭୂତ, ଆର୍ ତୁଇ ବନବୁ ଗୁନିଆ। ମାନେ? ମାନେ ଆମେ ଦୁଇ ଭଣ୍ଡ। କରିବା କାଣ୍ଡ। ଆଚ୍ଛା। ହେଲେ କାର ଘରନୁ ଷ୍ଟାର୍ଟ କଲେ ଭଲ୍ ରହେବା ଗା? ଏ ଭାଇ। ଓ। ଗୋଟେ ଲୋକକେ ମୁଇଁ ଜାନିଛେଁ, ସେ ବେଟା ମୋବାଇଲ ନି ଧରେ, ତାର ଘରକେ ଯାଉ ଆରୁ ସଫା କରିଦେମୁ, ସଫା। ତ ସୁନ ଗାଁ ବାଲୋ, ତୁମର ଏରିଆକେ ଲୁଟେରା ମାନକର ସର୍ଦ୍ଦାର କ୍ୟାପ୍ଟେନ ଜ୍ୟାକ୍ ସ୍ପାରୋ ଏଣ୍ଟ୍ରି କରିଛେ। ନିଜର ନିଜର ଘରକେ ତାଲା ଦି କର ରଖ। ନିଜର ନିଜର ନାଡ଼ା କସି କର ରଖ। କାଏଁ କି ତମର ହଗରି ଗୋଡୁ ତକ ବି ନାଇଁ ଛାଡୁ। ସବକେ ଲୁଟି ନେମୁ। ଚାଲ ଗୁରୁ। ହେଇ ଯା ସୁରୁ। ମାରି ଚାଲ।